ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆରୁ ଆଜି ଗୁଟେ ମୁଇଁ ଇଟା ଛୋଟିଆ ମିନି ବ୍ଲଗ୍ ବନଉଛେଁ। ଇଟା ସକାଲୁ ସକାଲୁ, ଆଜି ଶନିବାର କିନି, ସକାଲୁ ସକାଲୁ ମୋର୍ ଟିଫିନ୍ କାଣା ହେଇଛେ। ଆଉ ଆପଣମାନେ ତ ଲଙ୍ଗ୍ ଭିଡ଼ିଓକେ ଏତ୍କି ସପୋର୍ଟ ନାଇଁ କରବାର୍, ଆଉ ସର୍ଟ ଭିଡ଼ିଓକେ ଟିକେ, ମିନି ବ୍ଲଗ୍କେ ଟିକେ ସପୋର୍ଟ କରବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ ନେଇକରି ମୁଇଁ ଇଟା ଖୋଲୁଛେଁ, ଇଟା ଦଉଛେଁ, ଭିଡ଼ିଓଟା କରୁଛେଁ। ଆରୁ ଏଇଟା ଯେ ମୋର୍ ଚୁଡ଼ା ଉଖମା, ମିଠା ଚୁଡ଼ା ଉଖମା। ଚୁଡ଼ା ଉଖମା ବନାବାର୍ ଲାଗି 5 ମିନିଟ୍ ନ ଲାଗ୍ସି, ବେଶୀ ଟାଇମ୍ ଲାଗେନି କି କିଛି ନି। ଆରୁ ଫିର୍ ଆଉ ଗୁଟେ ଜିନିଷ୍ ଇଟା ମିଠା ମକା ହେଇଛେ, ମିଠା ମକା ବି ହେଇଗଲାନ ରେଡ଼ି, ମୋର୍ ମା ହେଟା ଖାଇ ବସିଛେ। ଆଉ ଠିକ୍ ଅଛେ, ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ବାଏ ବାଏ ଫ୍ରେଣ୍ଡସ୍, ଫିର୍ ଗୁଟେ ଛୋଟିଆ ମିନି ବ୍ଲଗ୍ରେ ଭେଟ୍ ପଡ଼ମା। ଆର୍ ଆପଣମାନଙ୍କୁ ମୋର୍ ଲଙ୍ଗ୍ ଭିଡ଼ିଓକେ ବି ଟିକେ ସପୋର୍ଟ କରବାର୍ ଲାଗି ରିକ୍ୱେଷ୍ଟ ଅଛେ, ପ୍ଲିଜ୍ ଟିକେ ସପୋର୍ଟ କରବେ। ଆର୍ ଭଲ୍ ପାଇବାର୍ ଦେବେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ, ଆର୍ ସପୋର୍ଟ କରବାରଟା ଟିକେ ନି।